ତୁମର ଲାଗି କଥା ଶୁନା ହେସି କଲବଲ। ହେନ୍ତା କାଁ? ତୁମର ଲାଗି କଥା ଶୁନା ହେସି କଲବଲ ଗୋ ସୁରୁ ବାବୁ। ମତେ ଦୂତୀ ବୋଲି କିମ୍ପାଇ ଡାକିଲ, ମତେ ଦୂତୀ ବୋଲି କିମ୍ପାଇ ଡାକିଲ? ବାବୁ ଗୋ। ହଁ, ହଁ। ଆଗୋ ହଇଛ 11-12 ଗୋ, କାୟ ଅଭାବ ହେଲା ତୋର, ସୁନା କାୟ ଅଭାବ ହେଲା ତୋର? ତୁମର ଡାକ ଶୁଣି ମନ ଡହକ ବିକଲ, ତୁମର ଡାକ ଶୁଣି ମନ ଡହକ ବିକଲ ଗୋ ସୁରୁ ବାବୁ। ମତେ ଦୂତୀ ବୋଲି କିମ୍ପାଇ ଡାକିଲ, ମତେ ଦୂତୀ ବୋଲି କିମ୍ପାଇ ଡାକିଲ? ତୁମର ଲାଗି କଥା ଶୁନା ହେସି କଲବଲ, ତୁମର ଲାଗି କଥା ଶୁନା ହେସି କଲବଲ ଗୋ ସୁକୁର ପୁଅ। ମତେ ଦୂତୀ ବୋଲି କିମ୍ପାଇ ଡାକିଲ, ସୁକୁର ବୁଢ଼ା ଦୂତୀ ବୋଲି କିମ୍ପାଇ ଡାକିଲ? ବାବୁ ଗୋ। ହଁ, ହଁ। ଆଗୋ ଭାଙ୍ଗିଥିଲେ ଦେବୀ ଜୁରିବା, ହଜିଥିଲେ ଆନମି ନୁରି, ସୁନା ହଜିଥିଲେ ଆନମି ନୁରି। ର, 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 ର। କାଁ ବଏଲୁ? ଭାଙ୍ଗିଥିଲେ ଜୁରି ଦେମି ଆର୍ ହଜିଥିଲେ ନୁରି ଆନମି ବୋଲଛେଁ। କେନୁ? ଜାନି ଥିବା। ଏ ତୁଇ କାଁ କାଁ କବାର୍ ଜାନଛୁ ଯେ? ମୁଇଁ କାଁ? ହଁ। ମୁଇଁ ସବୁ କବାର୍ ଜାନଛେଁ ଗୋ। ହଁ। ସବୁ କବାର୍ ଇନଟା ସେନେ, ସେନଟା ଇନେ, ଯାର୍ ନାଇଁ ଥିବା ଖଞ୍ଜି ଦେସି, ଯାର୍ ନାଇଁ ଥିବା ଜୁଡ଼ି ବି ଦେସି। ହଁ। ହଁ, ସବୁ ଜାନଛେଁ। ଲନ୍ଦର ଫନ୍ଦର ସବୁ। ଯେ ଶୁନ୍ ତ ମା। କାଁ ହେଲା? ଯଦି ବି ସବୁ ଜାନିଛୁ, ହଁ। ଆର୍ କେନ୍ତା ସେ ହେଇଦିନେ ମୋଟା, କେନ୍ତା ସେ ମୋର୍ ଦିନେ ହେଦିନ ଛିଡ଼ି ଗଲା, ତୁଇ ଜୁଡ଼ି ନି ପାରଲୁ? ସବୁ ହେ ଘନ ମନା କଲା, ଘନ ମନା କଲା। ସତେ କେଁ? ହଁ, ହେ ଆମର ଅର୍ଗନ ମାଷ୍ଟର ହେତା ନା ଘନ। ହଁ, ହଁ। ହେ ମନା କଲା। ସତେ କେଁ? ହଏ। ହଁ, ଚାଲୁ ସିନେ। ଆଗୋ ଭାଙ୍ଗିଥିଲା ଦେବୀ ଜୁଡ଼ିବା, ହଜିଥିଲା ଆନମି ନୁରି, ସୁନା ହଜିଥିଲା ଆନମି ନୁରି। ଗୀତା ଲେଖି ଦେବୀ ବିନୋଦ। ଏ, ନବୀନ। ହେ! ଗୀତା ଲେଖି ଦେବୀ ବିନୋଦ ଗୋ ସୁରୁ ବାବୁ। ମତେ ଦୂତୀ ବୋଲି କିମ୍ପାଇ ଡାକିଲ, ମତେ ଦୂତୀ ବୋଲି କିମ୍ପାଇ ଡାକିଲ? ମାମୁ, ପିଲାକେ ମତେ ଘା ଗୁଲଗୁଲା ଲାଗ୍ସି ଗୋ। କାହାକେ? ତାର୍ ମା ଜନମ ସିନା କରିଦେଲା, ହଁ। ହେଲେ ପିଲାର ଭଲ ମନ୍ଦ କିଛି ନାଇଁ ଜାନଲା। କାଁ ହେଲା ଯେ? ଗୁରସ୍ ନାଇଁ ହେଲା ଯେ ତାର୍ ମା। ଓ, ତୋର୍ ନେ ପିଲା କାଁ ହେ ବାବୁ? ମା ଗୋ, ଛୋଟ୍ ବେଲୁ ମୁଇଁ ପୁସି ପାଲି କରି ରଖିଛେଁ, ଖାଇଲେ ଅଁଚାଲି, ହଗଲେ ଛୁଚାଲି, ମୋର୍ ସାଙ୍ଗେ ଶୁଇଲେ ବି ଟୁକୁରେ ପିଆଲି ଆର୍ ବଞ୍ଚେଇଛେଁ ଇ ପିଲାକେ। ଆର୍ କେନ୍ତା ସେ ପିବାଟା ପିନି, ଆର୍ ଗୁଟେ କଥା ଲାଗି ମୁଇଁ ଦୁଃଖ ମନା ହେନି ଆର୍ ପଲେଇ ଆଇନି ବଏଲା। କାଣା? ଇତରେ ବାବୁ ହେତି ଲାଗିନ ହେବା ପରେ ବିହା। ସତେ, କାହାକେ ମତେ? ହେଁ? ପଇସା ମତେ ବିହା ହେବା। ହେ! ମତେ କେନ୍ତା ବିହା ହେବା? ବୁଢ଼ା ବୁଢ଼ୀ ଲୋକ୍। ଦୂତୀ ଗୋ। କାଁ ହେଲା ଡାକଲ ବାବୁ? ସୁନା, ମୁଇଁ ଆଜି ବହୁତ ବଡ଼ ବିପଦରେ ପଡ଼ି ଯାଇଛେଁ ଗୋ। ବିପଦରେ ପଡ଼ିଛ? ହଁ, ହଁ। ମା, ତମକୁ କାଁ ବିପଦ ପଡ଼ିଛେ? ଦୂତୀ ଗୋ, ହଁ? ମୋର ଡଙ୍ଗା ଇ କୁଲକେ ନାଇଁ ହେଇପାରୁଛେ, କି ସେ କୁଲକେ ବି ନାଇଁ ହେଇପାରୁଛେ, ମଝା ନଦୀ ଭାସି ଯାଇଛେ ମୋର ଡଙ୍ଗା। ସତେ କେଁ? ହଁ, ହଁ। ମା ଗୋ, ତମର ଡଙ୍ଗା ଇ ଫାଲକେ ନାଇଁ ହଉଛେ କି ସେ ଫାଲକେ ନାଇଁ ହଉଛେ? ହଏ, ହଏ। ରସିଟେ ବାନ୍ଧିକରି ଖିଚିଲେ ନାଇଁ ହେତା? କାଁ ବଏଲ? ରସି ଗୁଟେ ବାନ୍ଧିକରି ଖିଚିଲେ ନାଇଁ ହେତା, ହେ ପିଲା ଅଛେ ଆରୁ। ଆଜ୍ଞା। ଗୋ ଦୂତୀ ସହି ଶୁନ କହୁଛେଁ ମୋର୍ ଦୁଃଖର୍ କାହାନୀ। କଲଜା ଖଣ ଖଣ ହେଇ ଯାଉଛେ ମୋର୍, ଆଖିନୁ ଝରୁଛେ ପାନି। ସୁଧୀର ରେ! ଗୋ ଦୂତୀ ସହି ଶୁନ କହୁଛେଁ ମୋର୍ ଦୁଃଖର୍ କାହାନୀ। ଏ ସୁଧୀର! କଲଜା ଖଣ ଖଣ ହେଇ ଯାଉଛେ ମୋର୍, ଆଖିନୁ ଝରୁଛେ ପାନି। ପୁଛି ଦେବି କା? କାଁ ବଏଲ? ପୁଛି ଦେବି କା ବୋଲୁଛେଁ। ମରିଗଲା ପଛେ ମରି ଯାଏତି। ଏ ସୁଧୀର! ହେ ଯମପୁର ଯାଇ ସୁଖେ ରହେତି। ଯମପୁର ପରେ ସୁଖେ ରହେବେ ଗୋ। ହଏ। ଏ ପିଲା। ହଁ। ଯଦି ଯମପୁର ସୁଖେ ରହେସୁ, ହଁ, ମତେ ବି ଟିକେ ନେବୁ ତ ହେନ୍ତା ହେଲେ। ହେନ୍ତା କାଁ? ଇଟା କାଁ କରମି ସୁଖେ ରେ, ମୁଇଁ ହେଲେ ବେଶୀ ସୁଖେ ରହି ପାରମି। ହଁ ଗୋ। ଆସ ନାଇଁ ଯେ ହେନ୍ତା ହେଲେ ଯିମା। କେନ୍ କେ? ମୁଇଁ ବି ଯିମି। ମୁଇଁ ବି ଯିମି। ଏ ତୁଇ ଗଲେ କାଁ କରବୁ? ହଁ? ହଏ। ହାତ ଧରିକି ଯିମା ଆସ। କେନ୍ କେ? ଯମପୁର କେ। ହାଁ? ଯମପୁର କେ। ଏ ଯମପୁର ଗଲେ କେନ୍ତା ଲାଗ୍ସି ଯେ? ନା। ହଁ। ମା ଗୋ, ଡେଲି ଦାଲ ତୁର ଭାତ ମାଛ, ବଏଲର, ହଁ। ସବୁ ଖାଇବ। ହେଲେ ମତେ ବି ଟିକେ ନେବୁ ହେନ୍ତା ହେଲେ। ହାଁ? ତତେ କିଏ ନେବା? ତୁଇ ଯେତେ ଖାଇବୁ। ମରିଗଲା ପଛେ ମରି ଯାଏତି। ଯମପୁର ଯାଇ ସୁଖେ ରହେତି। ଏ ଦେଖ ଦିହି ମୋର୍ ଯାଉଛେ ତରି ଗୋ। ଦେଖିଛେଁ ନବଯୁବା ଧାଙ୍ଗିରି। ଛୋଟ ବେଲେ ବେମାର ଘା ବାହାରିଥିଲା। ଗୋଖାକେ ଗରିଆ ଧରି ଯାଉଥିଲା ଚାଲି ଗୋ। ଏ ସେ ଗୋପପୁରର ସୁନ୍ଦରୀ। 20 କା ହିସାବ ଅଛେ ଦିଦି ଗୋ। ଆଗୋ ଦୂତୀ, ମୋର୍ ଧନ, ସୁନା ରେ। ଗୋ ଦୂତୀ ସହି ଶୁନ କହୁଛେଁ ମୋର୍ ଦୁଃଖର୍ କାହାନୀ। ମରିଗଲେ ପଛେ ମରି ଯାଏତି, ଯମପୁର ଯାଇ ସୁଖେ ରହେତି। ମରିଗଲେ ପଛେ ମରି ଯାଏତି, ଯମପୁର ଯାଇ ସୁଖେ ରହେତି। ଦୂତୀ ଗୋ, ଆଗୋ ଦୂତୀ, ମୋର୍ ଧନ, ମତେ ପୁରା ବାଇବିଚ ଲାଗି ଯାଉଛେ ଗୋ। କାଁ ହେଲା ଯେ ବୋଲୁଛ? ଆଗୋ ଦୂତୀ, ମତେ ପୁରା କେନ୍ତା କେନ୍ତା ଲାଗି ଯାଉଛେ। କେନ୍ତା ଲାଗୁଛେ? ଧନ ଗୋ, ମୋର୍ ରାନୀ, ମୋର୍ କାମଟେ କରିଦବ କି ନି? ନା, କାଣା ଯେ? କାଣା ଯେ ବୋଲୁଛ? ମା, ଯେନ୍ଟା ବୋଇଲେ କରିଦେମି। ଆଁ? ଯେନ୍ଟା ବୋଇଲେ କରିଦେମି, ନା? ସତେ କାଁ? ହଁ। ଆଗୋ ଧନ। ହଁ। ମରିଗଲେ ପଛେ ମରି ଯାଏତି। ହେ ଯମପୁର ଯାଇ ସୁଖେ ରହେତି। ଗୋ ଦେଖ ଦିହି ମୋର୍ ଯାଉଛେ ତରି ଗୋ। ଦୂତୀ ଗୋ, ଆଗୋ ଦୂତୀ, ଦେଖିଛେଁ ନବଯୁବା ଧାଙ୍ଗିରି। ଏ ଦେଖିଛେଁ ନବଯୁବା ଧାଙ୍ଗିରି। ଖାକା ଗରିଆ ଧରି ଯାଉଥିଲା ଚାଲି ଗୋ। ଖାକା ଗରିଆ ଧରି ଯାଉଥିଲା ଚାଲି ଗୋ। ଏ ସେ ଗୋପପୁର, ଏ ସେ ଗୋପପୁର ସୁନ୍ଦରୀ। ବେଟି ଗୋ, କେନ୍ତା ହେଇଥିଲା ଜାଣିଛ? ପାଟ ଶାଢ଼ୀ ଗୁଟେ ପିନ୍ଧିଥିଲେ ମାଇ ଦିହ ଯାଉଥିଲା ଜଳି, ହଏ ଗୋ ତୁଇ ପିନ୍ଧିଥିଲେ କୁଚ ମାରି। ପାଟ ଶାଢ଼ୀ ଗୁଟେ ପିନ୍ଧିଥିଲେ ମାଇ ଦିହ ଯାଉଥିଲା ଜଳି, ହଏ ଗୋ ତୁଇ ପିନ୍ଧିଥିଲେ କୁଚ ମାରି। ତାକ ଟିକିଲି ଚେପେଣା ନାକ ନଥ ଗୁନା ଦୂର ହଉଥିଲା ବାରି, ହଏ ଗୋ ତୁଇ ଦୂର ହଉଥିଲା ବାରି। ଦୁତି ଗୋ, ଗାଲ ଦୁଇଟା ଟୁମକୁ ଟୁମା ହେଇଛେ। ଗାଲ ଦୁଇଟା ଟୁମକୁ ଟୁମା ହେଇଛେ। ବାଲ୍ ଦୁରା ତାକର ଅଟେ ପଡୁଛେ। ଏ ମା, ମାମୁ, ମା, ତାର ବାଲ୍ ଉପରେ ଅଁଟା ପଡୁଛେ ହୋ ଗୋ। କାର ବାଲ୍ ଅଛେ, ଗୋପପୁରା ଯେତେ ବି ଅଛନ୍ ମାଇକିନା। ହଁ। କାହାରିର୍ ବାଲ୍ ଯାହାକେ ଦେଖବା, ଏର୍ କିନ୍ତା କେରେ କେରେ ଏତେ ଲେଖାନ୍ ଅଛେ। ଖାଲି ବାଲ୍ ଦିରା ବାଲ୍ ମୋଟା ଅଛେ। ସତେ କାଁ? କେନ ପଡୁଛି ଜାଣିଛ? ଯେ ଏଇ ଗୋପପୁରା ଯେତେ ବି ମାଇକିନା ଅଛନ୍, ସମସ୍ତଙ୍କର ଦେଖିଛ ତୁମେ? ହଁ, ମୋଟା ଇନା ପଡୁଛି। କେନେ? ଇନା ମୋର ଗିଜେ। ଏନ୍ତା କାଁ? ଗାଲ ଦୁଇଟା ଟୁମକୁ ଟୁମା ହେଇଛେ, ବାଲ୍ ଦୁଇଟା ତାକର ଅଟେ ଝଲୁଛେ। ଗାଲ ଦୁଇଟା ଟୁମକୁ ଟୁମା ହେଇଛେ, ବାଲ୍ ଦୁରା ତାକର ଅଟେ ଝଲୁଛେ। ଦୁତି ଗୋ, ଏ ସେଟା ଦେଖି ମନ ହେଲା ଘାରି ଗୋ, ଦେଖିଛ ନବଯୁବା ଝାଙ୍ଗିରି। ଏକା ଗରିଆ ଧରି ଯାଉଥିଲା ଚାଲି ଗୋ, ଏକା ଗରିଆ ଧରି ଯାଉଥିଲା ଚାଲି ଗୋ। ଏ ସେ ଗୋପପୁର, ଏ ସେ ଗୋପପୁର, ଏ ସେ ଗୋପପୁର ସୁନ୍ଦରୀ। ଏକା ଗରିଆ ଧରି ଯାଉଥିଲା ଚାଲି ଗୋ, ଏ ସେ ନବଯୁବା ଝାଙ୍ଗିରି। ଦୁତି ଗୋ। ଯଶୁନା, ସେ ମୋର ରାଧା ମାଇକେ ଟିକେ ମତେ ଆନିଦେବ ଗୋ। ବାବୁ। ହଁ, ହଁ। ତୁମେ ଇ ରାଧା ଲାଗି? ହୟ ଗୋ। ଇଏ ମା, ମୁଇଁ ଯେ ଅଲଗା କେନ୍ କାମେ ଡାକଲେ କେ ବୁଝେ ମା, ରାଧା ଲାଗି ପରେ ପିଲା ବିଷ ମହରା ଖାଇ ବୁଲଛେ। ହ ଗୋ, ରାଧା କାଁ ସୁନ୍ଦରୀ ସୁନ୍ଦରୀ ଅଛେ? ହଁ। ଖାଲି ବଲବ ବଲେ ଗୁରି ଟିକେ ଅଛେ। ନହେଲେ କାଁ ସୁନ୍ଦରୀ ସୁନ୍ଦରୀ ଅଛେ, ଗୁରି ଟିକେ ଅଛେ ଗୋ। ଯେ ଦୁତି ଗୋ। ହଁ। ଯଶୁନା, ସେ ମୋର ରାଧା ମାଇକେ ଟିକେ ମତେ ଆନିଦେବ। ହ ଗୋ। ହଁ। ହେ, ତୁମର ରାଧା ଗୁରି ଥିଲେ କାଁ କରବ, ତାର ମୁହେଁ ନାଇଁ ନ ତେ। ହଁ। ଆର୍ ମୁଇଁ ଦୁତି ବୁଢ଼ୀ ଚାହେଲେ ମୋର ଆଠେ ଡେଙ୍ଗର ସେ ଯାଅ, ହେଲେ ବି ଆମର ବୁଢ଼ା ବୁଢ଼ୀ ମାନଙ୍କର ହାଡ଼େ ରସ୍ ନା ଗୋ ମାମୁ? ହେନ୍ତା। ହଁ, ଆର୍ ରାଧା ପରେ ଖ, ଆଜକାଲି ଟୁକେଲ ମାନେ ହେଟା ଦେଖେନ୍ ସୁନ୍ଦରୀ ଗୋ, ଫଲସା ଫୁଲ ନାଇଁ ଗୋ, ସେମେଲ ଫୁଲ, ଲାଲ ଜର ଜର ଦିଶୁସି। ହେନ୍ତାଟା ତମର ରାଧା। ଦୁତି ଗୋ। ରାଧା ନୁ ତାର ମା ଟିକେ ସୁନ୍ଦରୀ ଅଛେ। ହଁ। ହେଟାକେ କହିଛି ତ ବଲେ ଭଲ୍ ଲାଗେ। ଗୋ। ଯାହାର ମନ ଯେନେ ରସେ, ହଁ। ମଲି ଫୁଲ ଫୁଲ ବାସେ। ହଁ। ବୁଝଲ କି ନି? ମୋର ମନ ତ ସେ ମୋର ରାଧା ମାଇ ଠାନେ ଅଛେ, ସେ ମୋର ରାଧା ମାଇକେ ଟିକେ ମତେ ଆନିଦେବ ଯ। ହେଲେ ବାବୁ, ଗୁଟେ କଥା। କଥାଟେ ପଚରାମି। ଗୋ। ହଁ। ଧନ, ହଁ। ମୋର ମନ ତ ସେ ମୋର ରାଧା ମାଇ ନ ଅଛେ। ତମର ମନଟା? ହଁ। ହଁ, ହଁ, ଚାହା ଟିକେ ଦେବ କା? ମତେ ବି ଟିକେ ଚାହା ଦିଅ। ଦୁତି ଗୋ। ହଁ, ହଁ। ବାବୁ ଗୋ। ହଁ। ଧନ। ଜୟ ଜୟ ଜଗନ୍ନାଥ ପ୍ରଭୁ ଜଗତ କରତା। ଜୟ ଜୟ ଜଗନ୍ନାଥ ପ୍ରଭୁ ଜଗତ କରତା। ଏକ ପଚାରିବି ଗୋ କହିବ ବାରତା। ଏକ ପଚାରିବି କହିବ ବାରତା। ବାବୁ ଗୋ। ହଁ, ହଁ। ଦ୍ୱାପର ଯୁଗରେ କାଳି ତଙ୍କୁ ଦଳନ କରିଲା। ଦ୍ୱାପର ଯୁଗରେ କାଳି ତଙ୍କୁ ଦଳନ କରିଲା। ପାପ କରିଥିଲ ଗୋ ଆହେ ଚକାଡୋଳା। ବାବୁ। ହଁ, ହଁ। ହେଲା ଦ୍ୱାପର ଯୁଗରେ ହଏ ଗୋ। ତମକୁ ଯେନ୍ କାଳି ଦଳନ କରିଥିଲା, ହଏ ଗୋ। ତୁମେ କେନ୍ ପାପ କରିଥିଲ? ହଁ। କିବା କେନ୍ ଦୋଷ କରିଥିଲ? ହଁ। ଯେ ତମକୁ ଦଳନ କରିଥିଲା। କୃଷ୍ଣ ଭଗବାନ ବୋଲବା ଏଟା କେନ୍ତା ଲୋକ ନାଇଁ କେଁ? ବେଶ, ବେଶ। ଦଳନ କରିଛେ ବୋଲେ ଏଇଟା ଗୁଟେ କେନ୍ତା କୃଷ୍ଣଟେ? ବେଶ। କାଁ ପାପ କରିଥିଲେ? ବୋଲେ ଆଗୋ ସେ କାଳିର ପୂର୍ବ ଜନ୍ମ ଗୋ ମତେ ଦେବ କହି। କାଳିର ପୂର୍ବ ଜନ୍ମ ବା ମତେ ଦେବ କହି। ବେଶୀ ନା ପତେ ଯିବି ଏକଲା କହ୍ନାଇ। ବେଶୀ ନା ପତେ ଯିବି ଗୋ ଏକଲା କହ୍ନାଇ। ବାବୁ! ହଁ, ହଁ। ତୁମେ କାଁ ପାପ କରିଥିଲ ଯେ? ହଏ ଗୋ। ତମକୁ ସର୍ପ ଦଂଶି ଦେଇଥିଲା। ଆର୍ ସେ ତାର ପୂର୍ବ ଜନ୍ମଟା ସେଟା କହିଦେବ। ସେ କାଁ ଜନ୍ମ? ଯେ ନା ଗୋ। ତାଙ୍କର ନାଁ କାଁ ହେଇଥିଲା? ଆଗୋ, ମତେ କେଭେ ସାପ୍ ଚାବିଥିଲା, କେଭେ କାଣା କରିଥିଲା ଯେ ତମର କାଣା କର? ଇ ମା, ଆର୍ ଇହାଦେ ତମକୁ ରାଧାକେ ଆନିଦେମି, ହେ ରାଧା ସୁନ୍ଦରୀ ହେ, ତମର କାଁ ଗଲା ସେ କହୁଛ ମତେ? ମୁଇଁ ତ ଚଲଉଥିଲି ଆରୁ ମାସ ମାସ। ଇ ଭିତରେ ବି ଠିକ୍। ନାଇଁ କା? ହଁ। ରାଧା ସୁନ୍ଦରୀ ହେଲା ଯେ ତମର କାଁ ଗଲା? ଯେ ନା ଗୋ, ହେ ରାଧା ନୁ ତ ଯେ ମୁଇଁ ତ ଛୁଆଟେ ଅଛେଁ। ହଁ। ସେ କାଲି ନାଗ କେଭେ ଚାବିଥିଲା ଦ୍ୱାପର ଯୁଗ କୃଷ୍ଣ ଭଗବାନକେ? ଆର୍ ସେ କାଲି ନାଗ କେଭେ ପୂର୍ବ ଜନ୍ମରେ କେନ୍ ଜାଗାରେ ଥିଲା, ମୁଇଁ କେନ୍ତା କରି ଜାନମି ଗୋ? ଏ ମା, କୃଷ୍ଣ ଭଗବାନ ଅନେକ କଥା ଜାନୁଛନ୍, ଆର୍ ହେଟା ନାଇଁ ଜାନିପାର। କୃଷ୍ଣ ଭଗବାନ ହଉଛେ ଜଗତ କର୍ତ୍ତା। ଇ ମାନେ ଇ ଜଗତର ସବୁ କଥା ବୁଝି ପାରସନ୍। ସୃଷ୍ଟିକର୍ତ୍ତା ଯେନ୍ଟା, ହଁ। ଚାହେଲେ ତାରି ପାରୁଛନ୍, ମାରି ପାରୁଛନ୍। ହଁ। ଆରେ ହେ କଥାଟା ନାଇଁ କହିପାର। ନାଇଁ କହିପାର। ହଁ? ଖାଲି ସେ ରାଧା ସୁନ୍ଦରୀ ଅଛେ ଯେ, ସେଟାକେ ଦେଖୁଛନ୍, ତାର ମା ହେତ୍କି ସୁନ୍ଦରୀ ଅଛେ, ସେଟା ନାଇଁ ଦେଖି। ଏ ଶୁନ ତ। ହଁ। ଯଦି ଜଗତ କର୍ତ୍ତା ନାଇଁ ହେଇଥିବେ, ହଁ। ଇମାନେ ଗୁଟେ କଥା ହେଇଛନ୍। ଆଁ? ଇମାନେ ଗଛ କର୍ତ୍ତା ହେଇଥିବେ। ଗଛ କର୍ତ୍ତା କର। ହଁ। ହେନ୍ତା ହେଇଥିବା। ଦୁତି ଗୋ, ମୋର୍ ଧନ, ଯଦି ବି କଥା କହିଦେନି, ମୋର୍ ରାଧା ମାଇକେ ଆନିଦେବ। ଆନିଦେମି, ତୁମେ କହ। ହେନ୍ତା କାଁ? ବାବୁରେ, କଥାରେ ନାଇଁ ଅଛେ କାଁ? आर पारेंगा तो पारेंगा, नहीं तो गेपरेंगा। ନାଇଁ କାଁ? ହଁ। ଯୁଦ୍ଧ କ୍ଷେତ୍ରକେ ଆସିକରି ସର ଟିପି ଲେପି ଗଲା ବେଲେ ନା ହୁଏ। ଏ ଶୁନ ତ, ସର ଟିପି ଲେପି ଗଲେ ବି ଆର୍ ଥରେ କେନ୍ ପଥରକେ ନେଇଗଲା, ଲିସେଇବୁ ଆର୍ ଯିବୁ ହେଲେ। ନାଇଁ କାଁ? ହଁ। ଦୁତି ଗୋ, ଆଗୋ ଶ୍ରୀକୃଷ୍ଣ କହନ୍ତି ପୂର୍ବ ଚରିତ ଦଶରଥ ଘରେ ହୋଇଲୁ ଜାତ। ଆଗୋ ଶ୍ରୀକୃଷ୍ଣ କହନ୍ତି ପୂର୍ବ ଚରିତ ଦଶରଥ ଘରେ ହୋଇଲୁ ଜାତ। ଆଗୋ ପୂର୍ବ କଥାକୁ ମୁଁ ସ୍ମରଣ କଲି। ବାବୁରେ, ସଖା ହୋ। ଆଗୋ ଶ୍ରୀକୃଷ୍ଣ କହନ୍ତି ପୂର୍ବ ଚରିତ ଦଶରଥ ଘରେ ହୋଇଲୁ ଜାତ। ପୂର୍ବ କଥା ମୁଁ ସ୍ମରଣ କଲି। ଏ କାଳନ୍ଦୀ ବନେ ଯାଇ ମିଳିଲି ଗୋ, ପୂର୍ବ କଥା କର୍ତ୍ତା ଯୋଗେ। ଆଗୋ ତେଣୁ କରି କାଲି ଦଂଶିଲା ସଜନୀ। ଆଗୋ ତେଣୁ କରି କାଲି ଦଂଶିଲା ସଜନୀ। ବିଷ ଲାଗିଲା ମଙ୍ଗେ ଚାନ୍ଦ ମୁହିଁ ଗୋ, ବିଷ ଲାଗିଲା ମଙ୍ଗେ ଚାନ୍ଦ ମୁହିଁ ଗୋ, ବିଷ ଲାଗିଲା ମଙ୍ଗେ। ବାବୁରେ, ଦୂତୀ ଘରେ ଏଟା କେନ୍ ଯୁଗର କଥାଟେ ପଚରାଇଛ ଜାଣିଛ କାଁ? କେନ୍ ଯୁଗର କଥା? ସେଇ ତ୍ରେତା ଯୁଗରେ ବାବୁ କାଣା ହେଇଥିଲା? ହଁ। ଆଗ ସପ୍ତଶିଳା ଯେଉଁ ସରୋବର ସର୍ପକ ଥିଲା ବୃକ୍ଷ ଉପର। ଆଗ ସପ୍ତଶିଳା ଯେଉଁ ସରୋବର ସର୍ପକ ଥିଲା ବୃକ୍ଷ ଉପର। ହଁ। ଆଗ ତାଙ୍କୁ ବାଜନ୍ତ ସେ କୋପ କରିଣ। ନିର୍ଦ୍ଦୋଷୀକୁ କିମ୍ପା କର ଛେଦନ ଯେ କହ ଏଥିର କାରଣ। ଆଗ ମୁଁ ବଇଲି ହା ଦ୍ୱାପର ଯୁଗରେ। ଆଗ ମୁଁ ବଇଲି ହା ଦ୍ୱାପର ଯୁଗରେ। ଆର୍ ସୁଜୀବିତ ହରି ଋଣ ଚାନ୍ଦ ମୁହିଁ ଗୋ, ସୁଜୀବିତ ହରି ଋଣ ଚାନ୍ଦ ମୁହିଁ ଗୋ, କାଳନ୍ଦୀରେ ଥିବୁ ରହି। କାଳନ୍ଦୀରେ ଥିବୁ ରହି ଚାନ୍ଦ ମୁହିଁ ଗୋ, କାଳନ୍ଦୀରେ ଥିବୁ ରହି ଚାନ୍ଦ ମୁହିଁ ଗୋ, ସୁଜୀବିତ ହରି ଋଣ। ବାବୁରେ, ଦିନେ କାଣା ହେଇଥିଲା ଜାନିଛ କାଁ? ଯେତେବେଳେ ସେଇ ଦଶାନନ ରାବଣ ସୀତା ମାତାକେ ହରଣ କରି ନେଇଛନ୍, ଚୋରି କରି ନେଇଯାଇଛନ୍। ବାବୁରେ, ସେଇ ରାମଚନ୍ଦ୍ର ଭଗବାନ କାଣା କଲେ? ବାଲିକେ ମାରି କରି ସୁଗ୍ରୀବ ସାଙ୍ଗେ ମିତ୍ରତା ବସଲେ। ହେଲେ ପିଲା କାଣା ହେଲା? ଆଗ କଂସ ମାଗନ୍ତ ଲକ୍ଷେ ପୁଷ୍ପବାଣ, ତ୍ରସ୍ତ ହୋଇଲେ ଆମ୍ଭେ ପ୍ରିୟର। ଆଗ କଂସ ମାଗନ୍ତ ଲକ୍ଷେ ପୁଷ୍ପବାଣ, ତ୍ରସ୍ତ ହୋଇଲେ ଆମ୍ଭେ ପ୍ରିୟର। ଆରେ ପୂର୍ବ କଥା ମୁଁ ସ୍ମରଣ କଲି, କାଳନ୍ଦୀରେ ଯାଇ ଫୁଲ ତୋଳିଲି ଗୋ, ପୂର୍ବ କର୍ମ କର୍ତ୍ତ ଯୋଗେ। ଆର୍ ତେଣୁ କରି କାଲି ଦଂଶିଲା ସଜନୀ। ଆଗ ତେଣୁ କରି କାଲି ଦଂଶିଲା ସଜନୀ। ବିଷ ଲାଗିଲା ମଙ୍ଗେ ଚାନ୍ଦ ମୁହିଁ ଗୋ, ବିଷ ଲାଗିଲା ମଙ୍ଗେ ଚାନ୍ଦ ମୁହିଁ ଗୋ, ତୋ ଆଗେ ଦେଲି ପ୍ରମାଣ। ଦୂତୀ ଗୋ, ଯେତେବେଲେ ମୁଇଁ ବାଲିକେ ମାରବାର୍ ଲାଗି ଗନି, ସେନେ ସୁଗ୍ରୀବ କାଁ ବୋଇଲେ ମତେ ଜାନିଛ? ହେ ପ୍ରଭୁ ରାମଚନ୍ଦ୍ର ଭଗବାନ, ତମେ ଯଦି ବାଲିକେ ମାରବ, ଆମନା ସାମନା କେତେବେଲେ ବି ପ୍ରଭୁ ମାରି ନାଇଁ ପାର। ଯେ ବି ବାଲି ସାଙ୍ଗେ ଯୁଦ୍ଧ ଲାଗ୍ସି, ଆମନା ସାମନା ଯଦି ଯୁଦ୍ଧ ଲାଗ୍ସି, ଅଧା ଶକ୍ତି ବାଲି ତାର୍ ନିକେ ଘିଚି ନେସି ବୋଇଲେ। ସେନେ ମୁଇଁ ସୁଗ୍ରୀବକେ କାଁ ବୋଇନି ଯେ ମୁଇଁ କେନ୍ତା କଲେ ବାବୁରେ ସୁଗ୍ରୀବ ବିଶ୍ୱାସ କରବୁ ବୋଇନି। ସେନେ ମତେ ସୁଗ୍ରୀବ କାଁ ବୋଲିଥିଲେ, ଯଦି ବି ପ୍ରଭୁ ସାତଟା ତାଲ ଗଛକେ ଗୁଟେ ଶର ଛେଦି ପାରଲ, ସାତଟା ତାଲ ଗଛକେ ଯଦି ଗୁଟେ ଶର ଛେଦି ପାରଲ, ତାର୍ ପରେ ଯାକରି ବିଶ୍ୱାସ କରମି ବୋଇଲି। ଯେତେବେଲେ ସେ ସାତଟା ତାଲ ଗଛକେ ମୁଇଁ ଗୁଟେ ଶର ଛେଦିନି, ସେଇ ସାତଟା ତାଲ ଗଛ ସେ କାଲିଆ ନାଗ ଥିଲା। ସେଇ ତ୍ରେତା ଯୁଗରେ ଯେତେବେଲେ ସେ ସାତଟା ତାଲ ଗଛକେ ମୁଇଁ ଛେଦି ଦେଇଛେଁ, ସେଇ କାଲିଆ ନାଗ କାଁ ବୋଇଲା ମତେ ଜାନିଛ କାଁ? ହେ ପ୍ରଭୁ ରାମଚନ୍ଦ୍ର ଭଗବାନ, ମୁଇଁ ତ ତମର କିଛି ଦୋଷ ନାଇଁ କରି, କିଛି ଭୁଲ ନାଇଁ କରି, କିଛି ଗୁନା ନାଇଁ କରି, ମତେ କାଁ କରି ମାଇଲ ପ୍ରଭୁ? ସେନେ ମୁଇଁ କାଁ ବୋଇନି, ବାବୁରେ, ମୁଇଁ ତ ଏଇ ସାତଟା ତାଲ ଗଛକେ ଛେଦବାର ଥିଲା, ହେଲେ ତୁଇ ନ ଥିଲୁ, ତୁଇ ନ ମରିଗଲୁ। ଦୂତୀ ଗୋ, ଯା ତତେ ମୁଇଁ ବର ଦଉଛେଁ, ତୁଇ ଦ୍ୱାପର ଯୁଗରେ କାଳନ୍ଦୀ ବନରେ ଯମୁନା କୂଳରେ କାଳି ନାଗ ହେଇକି ରହିଥିବୁ, ସେନକେ ମୁଇଁ ଫୁଲ ତୋଳି ଯିମି, ଆର୍ ସେନେ ତେଇ ଋଣଟା ଛୁଟି ଦେମି ବୋଲିକରି କହିଥିନି। ବୁଝିଲ କି ନି? ଇଟା ରାମାୟଣରେ ଅଛେ, କିଷ୍କିନ୍ଧ୍ୟା କାଣ୍ଡରେ 41/9 ପୃଷ୍ଠାରେ ଅଛେ ଗୋ। ହେଲା ବେଲେ ମୋର୍ ମାଇକେ ଟିକେ ଆନିଦେବ ଯ। ହେନ୍ତା। ମାମୁଁ, ତମର ମାଇକେ ଆନିଦେମି। ମାମୁଁ, ଟାଇମ୍ ତ ନାଇଁ ନବି, ତାକର ମାଇକେ ଆନିଦେମି। ଯଦି ତମର ମାଇ ନାଇଁ ବଏଲେ। ଆରେ କଦମ ତଲେ ଟାକିଥିମି ଧନ ରେ, ଏ ମୋର୍ ସୁନା ରେ, ମତେ ନାଇଁ ଦେବୁ ଧକ୍କା। ସଖା ହୋ। ବାବୁରେ, ଏ ମଦନ। ଆରେ କଦମ ତଲେ ଡାକିଥିମି ଧନ ରେ, ଏ ମୋର୍ ସୁନା ରେ, ଏ ମୋର୍ ଦୂତୀ ଗୋ, ମତେ ନାଇଁ ଦେବୁ ଧକ୍କା। ଦୂତୀ ଗୋ, କଦମ ତଲେ ଡାକିଥିମି ଧନ ରେ, ଏ ମୋର୍ ସୁନା ରେ, ମତେ ନାଇଁ ଦେବୁ ଧକ୍କା। ହଁ, ସେ କଦମ ତଲେ, ହଁ, ସେ ଯମୁନାର କୂଲେ, ହଁ, ସେ ଗଛର ମୂଲେ ଡାକିଥିମି ଧନ ରେ, ଏ ମୋର୍ ସୁନା ରେ, ମତେ ନାଇଁ ଦେବୁ ଧକ୍କା। ମାମୁ, ଯାଉଁ ଗୋ, ଯିମା। କେନ୍କେ? ଇ ମା ସେ ତାକର୍ ଘରକେ। ତୋର୍ ସାଙ୍ଗେ ମୁଇଁ ନାଇଁ ଯାଏ। ତ କାଁ ହେଲା ଯେ? ତୋର୍ ସାଙ୍ଗେ ମୁଇଁ ନାଇଁ ଯାଏ। କାର୍ ସାଙ୍ଗେ ଯିବୁ? ନାଇଁ ଯାଏ, ନାଇଁ ଯାଏ। କାର୍ ସାଙ୍ଗେ ଯିବୁ? କାର୍ ସାଙ୍ଗେ ଯିବୁ? କାଁ ହେଲା? ଯେ ଶୁନେ ତ। ହଁ। ଯଦି ବି ତୋର୍ ସାଙ୍ଗେ ମୁଇଁ ଯିମି, ହଁ, ଗୁଟେ ସତ୍ୟ କର। କାଣା? ମୁଇଁ ଆଇଲା ବେଲକେ, ହଁ। ମୁଇଁ ଆଇଲା ବେଲକେ, ହଏ, ହଏ। ଇ ଗାଁ ସେ ମୁଡ଼େ ସେ ବନ୍ଧ ଦେଖିଥିଲୁ? ବନ୍ଧ? ହଁ। ହଁ, ଦେଖିଛେଁ। ହଁ? ହଁ, ଦେଖିଛେଁ। ଇ କର୍ଲା ଖୁଟାର ବନ୍ଧ ଦେଖିଛୁ? ହଁ, ହଁ, ଦେଖିଛେଁ ସେ ମୁଡ଼େ, ହଁ। ହଁ? ହଁ। ତ କାଁ ହେଇଛେ ସେଟା? ହେ, ଜଟା ଧୁରି ଧୁରା ଥିଲେ, ମିଲିମିଲର ଥିଲେ, ମିଲିମିଲର ଥିଲେ। ହଁ। ହେଲେ କାଁ କମ୍ ରେ ମା? ହଁ। ମୁଇଁ ତ ଆଁସ ମିଶ୍ରିଆ ଲୋକ୍। ହଁ। ଏ ମା ତହୁଁ ଦୂତିକା ସତ୍ୱରେ ଚଲିଲେ, ଚନ୍ଦ୍ରସେନା ପୁରେ ପ୍ରବେଶ ହେଲେ। ଆଗୋ ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ, ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ରାଧାକୁ ଦେଖିଲେ କାନ୍ଦ ଯୁଗେ ମା। ଦେଖି ରାଧିକା ଚଞ୍ଚଳ, ଆର୍ ପଚାରନ୍ତି ରାଈ ଲୋ, ମକର କି କାରଣ ସହି। ଆର୍ ପଚାରନ୍ତି ରାଈ ଲୋ, ମକର କି କାରଣ ସହି। ସଜନୀ ଲୋ, ମକର କି କାରଣେ ବିଜେ କଲ। ଯେ ମକର ହୋ। ଏ କେଭେ ନାଇଁ କି କାଲେ ନାଇଁ। କେନ୍ତା କି ନିଶାରାତି ଆସଲ ଲୋ ଭାଇ? ଇ ମା, ମାମୁ ଗୋ। ଅଗୋ, ନୂଆଖାଇ ଗଲା, ହଁ। ପୁଅଜୁତିଆ ଗଲା, ଭାଇଜୁତିଆ ଗଲା, ଫୁସପୁନି ଗଲା, ଇଟା ଫଗୁନ ପୁନି ଆସଲାନ। ମୋର୍ ମକର ଆମର୍ ଘରଟା ବୁଲି ବୁଲା ବି ନାଇଁ ଗଲେ। ମୁଇଁ ଭାବିଲି ଯେ ମୋର୍ ମକର କେନ୍ତା ନାଇଁ କେନ୍ତା ହେଲେ କେନ୍ତା କରି ଦେହ ପା କେନ୍ତା ଅସୁବିଧା କେଁ। ହେଥିର୍ ଲାଗି ଆମର୍ ଘରଟା ବୁଲି ବୁଲା ନାଇଁ ଆସିଲେ ବଇଲି। ଆର୍ ଯାସି ଘାଟ ଦେଖିକରି ଆସ୍ମି ବୋଲି, ଆର୍ ଆସିଛେ ଦେଖି। ହେନ୍ତା କାଏଁ? ହଏ। ଯେ ଆସବାଟା ଆସଲ ଭାଇ। ହଁ। ତମକୁ ଏତ୍କି ନିଶା ରାତିରେ ଦେଖିକରି ମତେ ବଡ଼ା ଡର ଲାଗୁଛେ। ଦେଖ ଗୋ। ଆସୁ। ହଁ। ନାଇଁ ଡର। ନାଇଁ ଡର। ଆଇବା ଯିବାର କଥା କାଁ ଡରବୁ ଗୋ? କିଏ ଜାନେ, ଆମକୁ ତ ଟାଇମ୍ ହେଇଗଲା। ହଁ? ହଁ। ଆମେ ଆଇଛୁ, ତମେ ଆଇ ଯାଇଛ। ହଏ। କାଇଁ ଡରବୁ? ନାଇଁ କା? ନାଇଁ ଡରବ, ନାଇଁ ଡରବ, କିଛି ନାଇଁ। ସଜନୀ ଘରକେ ସଜନୀ ଆସେ ଡରସନ୍ କାଁ ଗୋ? ହଁ। ମାର କୁକୁରା କର ଯାତ୍ରା ବଲସନ୍ ଆରୁ। ନାଇଁ କା? ଆର୍ କାଣା କେ ଡରସ? ହେନ୍ତା କାଏଁ? ହଏ। ସତେ ଲୋ ମକର। ଆରେ ଶ୍ରାବଣର ଝରିଆଥି ବାଜୁଚ ମାନ୍ଦଲରେ ମକର। ମକର, ମକର ମୋର ବଉଲ। ହଁ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆରେ ମାଖିଚ ବାସନା ତେଲ, ଆରେ ମାରୁଚ କହରରେ ମକର, ମକର ମୋର ବଉଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ହୋ। ସତେ ଲୋ ଭାଇ, ତମେ କେନ୍ତା କରି ଏତ୍କି ରାତିରେ ପଶିଲେ ଆସ୍ଲ ବୋଲୁଛେଁ? ଏ ମା, ତମକୁ ତ ଦେଖି ଆସିଛୁ ନା ଗୋ ମାମୁଁ। ହେନ୍ତା କାଏଁ? ହଁ। ସତେ ଲୋ ମକର। ହଁ। ଆରେ ସରାବନର ଝରି ହାତୀ ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବଉଲ। ସରାବନର ଝରି ହାତୀ ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବଉଲ। ମକର ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆରେ ମାଖିଚ ବାସନା ତେଲ ମାରୁଚ କହରରେ ମକର, ମକର, ମକର ମୋର ବଉଲ। ଆରେ ମାଖିଚ ବାସନା ତେଲ ମାରୁଚ କହରରେ ମକର, ମକର ମୋର ବଉଲ। ମକର ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ବୁଡବୁଡି ହେଇଦେ। ରାସ୍ତାରେ ଦେଖବାର୍। ହର ରଇଖିଆ, ଏଥିର୍ ଲାଗି ମୁଇଁ ତତେ ନେଇ ଆନେ ବଲସି। କାଁ ହେଲା? ମିତା ମାର୍ସା ଘରକେ ଆସିକରି ମଦ ପାନ ପିଇକରି ଖଟେ ପରେ ପିଟି ହଉଛୁ ଯେ। ତୁଇ ତ ଜାନୁଛୁ ସୁଲକି ରାସ୍ତା ବୋଲିକରି। ମୁଇଁ ହେତିର୍ କୁହେସି ଯେ ମିତା ମାର୍ସା ଥିଲେ ବି ବାଟେ ଖଟ ନି ପାରବେ। ତେ କାଁ କରବ, ସାଁକୁର ରାସ୍ତା। କାଁ କରି କହ ତ? କାଁ ହେଲା ଯେ? ଆମେ ତ ମଦ ମଦୁଆ ଲୋକ୍। ହଁ। କେତେବେଲେ ମଦ ପୁତାକଟା ଆମେ ପିଇବି ଥିମୁ ତ। ହଁ। ହେ ଖଟକେ ଆମେ ଚିହ୍ନି ପାରମୁ କାଁ? ତତେ ଲାଏ ନାଇଁ ଲାଗେ। ଯେ ମକର ହୋ। ହଁ। ହେଥିଲାଗି କାଣା ଅଛେ ଜାନିଛ? ହଁ। କହିଦେମି। ହଁ। ହେଲେ ଲାଜ ରଜର ସିନ୍ଦୁର ଟିକା ମୁକେ ଯାଏ ମାନି। ଆରେ ଆଗ କରୁଥିଲ ଢଲିଆ ଖୁସାରେ, ଏବେ କରୁଛ ବେନି। ଆରେ ଆଗ କରୁଥିଲ ଢଲିଆ ଖୁସାରେ, ଏବେ କରୁଛ ବେନି। ଏବେ ଯେ ଗଜରା ଖୁଜରେ ନ। ହେଟା ତ ଘଣ୍ଟେରେ ଘଣ୍ଟେରେ ବଦଲେଇ ଦଉଛନ୍। ମକର ହୋ। ଆରେ ଲାଜ ରଜର, ଆରେ ଲାଜ ରଜର ସିନ୍ଦୁର ଟିକା ମୁକେ ଯାଏ ମାନି। ଆରେ ଆଗ କରୁଥିଲ ଢଲିଆ ଖୁସାରେ, ଏବେ କରୁଛ ବେନି। ଆରେ ଆଗ କରୁଥିଲ ଢଲିଆ ଖୁସାରେ, ଏବେ କରୁଛ ବେନି। ଆରେ ବୟସ ତୁମର ହେଉଥିବା 16 କି 17ରେ ମକର, ମକର ମୋର ବଉଲ। ଆରେ ବୟସ ତୁମର ହେଉଥିବା 16 କି 17ରେ ମକର, ମକର ମୋର ବଉଲ। ଏ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? କଣ ଗୋ, ତ ମିଛେ ଆର୍ ଖୁତେ ହଉଛେ ଗଛେ। ମତେ ଏଇ ରାସ୍ତା ଭଲ ଲାଗୁଛେ ବୁଧା। ମକର ହୋ। ଓ! କାଁ ହେଲା? ଦେଖେ ଦେ। ଏ ପିଣ୍ଟୁ। କାଣା ହେଲା? ଦେଖେ ଦେ। କାଣା ଦେଖୁଛ? ଦେଖେ ଦେ। କାଣା କହ? ମା ଗୋ, ମୋର୍ ମକରକେ ବୁଢ଼ୀ ବଏଲେ କାଁ କରବ? ହଁ। ଯେନ୍ କୁଚ ମାରିଛନ୍ ଯେ। ଏ ମା। ମୋର୍ ମୁନସାର ଧର୍ମେ। ଏ ମା, ହେ ତାର୍ କୁଚ ଦେ, କୁଚ ଦେ। କୁଚ ଦେ, କୁଚ ଦେଖବୁ। ମୋର୍ ମୁନସାର ଧର୍ମେ କାଣା ଅଭାବ ହେଇଛେ? ନା ରେ, ଆଁ? ମକର ହୋ, ଏ ମକର, ଆରେ ଦିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆରେ ପିନ୍ଧି ଦେଇଛ ହଇଲ ଦୁତି, ନାଇଁ ଦିଶୁଛେ ରେଡ଼ି। ଆରେ ଦିକେ ଜାନି ଟାନି ଟାନି 12 ହାତର ଶାଢ଼ୀ। ଆରେ ପିନ୍ଧି ଦେଇଛ ହଇଲ ଦୁତି, ନାଇଁ ଦିଶୁଛେ ରେଡ଼ି। ଆର୍ କେଭେ ନାଇଁ ଗଲା ତୁମର ଲହର ଝପରରେ ମକର, ମକର ମୋର ବଉଲ। ଆର୍ କେଭେ ନାଇଁ ଗଲା ତୁମର ଲହର ଝପରରେ ମକର, ମକର ମୋର ବଉଲ। ମକର ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକର ହୋ। ଏ ଭାଇ, ମତେ ଆର୍ ଗୁପା ଗୁନ୍ଦରା ନାଇଁ କରନ। ଆର୍ ତମେ କାଏଁଥିର୍ ଲାଗି ଆସିଛ ଯେ ମତେ? ଶୁଣ ଶୁଣ ଲୋ ମକର, ମତେ ପେସିଲେ ନନ୍ଦ କୁମାର। ଶୁଣ ଶୁଣ ଲୋ ମକର, ବନା ହଉଛନ୍ ଝୁରି ମାରୁଛନ୍, ବନା ହଉଛନ୍ ଝୁରି ମାରୁଛନ୍, ରୂପ ଚାହାନି ତୁମର। ଶୁଣ ଶୁଣ ଲୋ ମକର, ମତେ ପେସିଲେ ନନ୍ଦ କୁମାର। ଶୁଣ ଶୁଣ ଲୋ ମକର, ବନା ହଉଛନ୍ ଝୁରି ମାରୁଛନ୍, ବନା ହଉଛନ୍ ଝୁରି ମାରୁଛନ୍, ରୂପ ଚାହାନି ତୁମର। ଶୁଣ ଶୁଣ ଲୋ, ମତେ ପେସିଲେ ନନ୍ଦ କୁମାର। ଶୁଣ ଶୁଣ ଲୋ ମକର, ମତେ ପେସିଲେ ନନ୍ଦ କୁମାର। ଶୁଣ ଶୁଣ ଲୋ ମକର। ସଜନୀ ଲୋ। ହଁ, ହଁ। ତୁମର କଥା ଭାଲି ପ୍ରଭୁ ବନମାଳୀ କେତେଟେ ଶୁଖି ଗଲେନ। ସପନେ ଦେଖୁଛନ୍ ଭେଟ ନାଇଁ ପାଉଛନ୍, ଅରନ୍ ପାଏନ୍ ଛାଡ଼ି ଦେଲେନ। ବୁଲୁଛ, କାଁଯେ ନାଇଁ ବୋଲୁଛ, ଆଏ ମୋର୍ ସାଙ୍ଗ ମକର। ଗୋପେ ଗୋପାଲୁଣୀ ଦିବ୍ୟ ତରୁଣୀ, ଲଭିବୁ ମୁରଲୀଧର। କାହାକେ ଡରୁଛ, କାଁଯେ ନାଇଁ ବୋଲୁଛ, ଆହା ମୋର୍ ସାଙ୍ଗ ମକର। ଗୋପେ ଗୋପାଲୁଣୀ ଦିବ୍ୟ ତରୁଣୀ, ଲଭିବୁ ମୁରଲୀଧର। ବ୍ରଜରଙ୍ଗୀ ସୁତ ଲେଖିଲେ ଗୀତ, ବ୍ରଜରଙ୍ଗୀ ସୁତ ମା ଲେଖିଲେ ଗୀତ, ସେ ତ ମଧ୍ୟମ କୁମର। ଶୁଣ ଶୁଣ ଲୋ ମକର, ମତେ ଲେଖିଲେ ନନ୍ଦ କୁମର। ଶୁଣ ଶୁଣ। ମକର ଲୋ। ହଁ, ହଁ। ଏ ମା ଦୂତିକା ବହିଲେ ଶୁଣ ରେ ସହି, ଆର୍ ଗୁପତ କଥା ଏ କହିବି ମୁଇଁ। ଏ ମା, ଗୁପତ କଥା ବଏଲେ କଲେ କଲେ କହ ଭାଇ, ଆମର୍ ନନୀ ଜାନଲେ ତାକର୍ ଦାଦାକେ କହିଦେସନ୍। ଇ ମା, ତମର୍ ନନୀ ଅଛନ୍ ତା? ମା ଗୋ, କାହାରି କାନ୍ ନାଇଁ ଫୁଟବାର୍ ତମର୍ ନନୀ କେ? ମା ଗୋ, ଫୁଟିଥିଲା ଯେ କାଁ କରବ? ଇନର୍ ଯେନ୍ ନାଇଁ କାଁ? ହଁ। ସେ ନେତ୍ର କି ମିତ୍ର ଯେନ୍। ହଁ, ହଁ। ଗଲେ ଆର୍ ଦେଲେ ଖୁନ୍ଦି ଯା ଟିକେ ଗଲା ଫୁଟି। ସତେ କେଁ? ହଁ। ହଲୋ, କେନ୍ ସିଆଡୁ ବରଘର୍ ନାଇଁ ଆସବାର୍ କାଁ ବୋଲୁଛେ? ହେଟା ତ ମୁଇଁ ବି କହୁଛେଁ। ହଁ। ଆସିଥିଲେ ଯେ ଲୋ ମକର, ଇନେ ଯେନ୍ ନାଇଁ ନ କାଁ ଆମର୍ ସେ ମିତ୍ର। ହଏ, ହଏ। ମିତ୍ର ବୋଲେ ଜାନସ କି ନାଇଁ, ସେ ଅପରେଟର ଯେନ୍। ହଁ, ହଁ, ହଁ। ସେମାନଙ୍କୁ କାଁଟା ଭିଡ ଲାଗଲା ଯେ ଆସଲେ ଆର୍ ଖୁନ୍ଦି ଦେଲେ ଯେନ୍ତା ଝଡ଼ି ଗଲା ଭାଇ। ମା ଗୋ, ତାର୍ ସାଙ୍ଗର୍ ଟୁକେଲ୍ ମାନେ ଦେଖ ତ, ଯେ କି ତିନ୍ ପିଲା ଚାର୍ ପିଲାର୍ ମା ହେଲେନ। ହଁ। ଏବେ ମତେ ଦେଖ, ମୁଇଁ ଯେ କି ଦୁଇଟାର୍ ମା ହେଲିନ। ହଁ। ଆର୍ 2 ମାସ ଗଲେ ମତେ ମହାପୁରୁ ପୁଅ ଟିକେ ଝିଟେ ଦେବେ। ଦେଖୁନ୍, ଦେଖୁନ୍, ତିନ୍ଟାର୍ ମା ହେମି। ହଲୋ, ତମେ ଛେଲପିତିରିଆଟା। ହଏ, କାଁ କରବ? ଛେଲି ମାନେ ଯେନ୍ତା ମାସକୁ 3 ମାସେ ଥରେ, 3 ମାସେ ଥରେ, ତମେ ବି ହେନ୍ତାଟା କାଏଁ? ଆଗ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଓହୋ, ସେ କାହ୍ନୁ କାହ୍ନୁ। ତୁମ ଠାରେ ତାଙ୍କର ବଳିଛି ମନ, ସେ ତ ପୁରୁଷ ସୁନ୍ଦର। ଲାଜ ନାଇଁ ମରବାର ଭାଇ, ଖାଇ ନାଇଁ ହେଲା କଥା ମାନେ କହି ମରୁଛ ମା ପର। ମାମୁଁ ଗୋ, ଦେଖ ତ ଗୋ, ରକତ ବାହାର ତେଲ ମତେ ଦେଇଛ। ଇଟା ନାଇଁ ଦେଖବାର କାଁ ଗୋ? ଆଗୋ ନନ୍ଦ ସୁତ ସଙ୍ଗରେ ବିହରି ବରଙ୍ଗେ। ଖାଇ, ଖାଇ। ହେ ସୁରୁ ପିଲାର ସଙ୍ଗେ ମା ବିହରି ବରଙ୍ଗେ। ହେ ସୁକୁରୁର ପୁଅର ସଙ୍ଗେ ଗୋ ବିହରି ବରଙ୍ଗେ। ମରୁଛେ ବା। ପୂର୍ବ ଭାଗ୍ୟ ଥିଲା ତୋର ରେ ମକର, ବାବୁ ହେବେ ତୁମର ବର। ଏ ମକର, ଏ ଯାଉଁ ଲୋ ଯିମା, କାଁ ହେଲା ନାଇଁ ବୋଲୁଛ? ମୁଇଁ ଯେ କାଁ କଥା କହିବେ କାଁ ଗା ବୋଲିକରି କେତେ ଆକୁଲ ବିକୁଲ ହେଇକରି ଶୁନୁଛେଁ। କାଁ ହେଲା ସେ ଇଟା ନାଇଁ ମନକେ ଗଲା? ଭାଇ, ଖାଇ ନାଇଁ ହେଲା କଥା ମାନେ କହି ମରୁଛନ୍। ହେଟା ପରେ ନାଇଁ ହେଲା କଥା, ହରେ ହେଟା ତ ସଂସାରର ସାର କଥା। ସଂସାରର ସାର। ନାଇଁ କାଁ? ଯେ ମାଇନ୍ ଧାଇନ୍ ବୋଲି ଗୁଟେ କଥାଟେ ଅଛେ। ସେ ପିଲାକେ ମୁଇଁ କାଁ ବଲସି ଜାନିଛ? କାଁ ବଲସ? ଆଁ? କାଁ ବଲସ? କହିଦେମି। କହ ତ। ଏ ମା ରାଧିକା ବଇଲେ ବାଇକି ହେଲୁ, ଆରେ ପାପ ଚରିତ୍ର କାଉଁ ଶିଖିଲୁ? ଏ ମା, କହ ତ। ହଲ, ଇଟା ପାପ କଥା? ନାଇଁ କାଁ, ଇଟା ପୁଣ୍ୟ କଥା କାଁ? ହଲ, ଇଟା ତ ସଂସାରର ସାର କଥା। ଇଥି ଲାଗି ଲୋକେ ଧାନ ଚାଉଲ ବିକି ଦଉଛନ୍, ଜମିନ ବାଡ଼ି ବିକି ଦଉଛନ୍, ସୁନା ରୂପା ବିକି ଦଉଛନ୍, ଟିଣା ପିଲାମାନେ ତାମିଲ ଯାଉଛନ୍, ଆସଲେ ବିହା ହଉଛନ୍। ହଁ, ହଁ। ଆରେ ଧାନଟାକେ ଚାଉଲଟେ, ମାଝିଟାକେ ମୁଷଟେ, ପିଲାଟାକେ ଟୁକେଲଟେ, ବୁଢ଼ୀଟାକେ ବୁଢ଼ାଟେ, ଖେତଟାକେ ମୁଡ଼ାଟେ। ଇଟା ତ ନାଇଁ ହେଲେ ନାଇଁ ଚଲେ। ଆର୍ ତୁମେ ବୁଲୁଛ ପାପ କଥା, ମୋର ଗୋ ପର୍ଛା ସତୀ। ହେଥିରେ ତ ଛୁଆ ପିଲାର ମୁହଁ ନାଇଁ ଦେଖବାରେ, ନହେଲେ ନାଇଁ ହେତେ ନ, ଆମକୁ 6 ମାସେ ଗୁଟେ। ହେନ୍ତା ନାଇଁ ଲୋ ମକର। ହଁ। ମୋର ବି ତ ଘର ଦୁଆର ଅଛେ, କିମ୍ବା ମୋର ବି ତ ସ୍ୱାମୀ ଅଛନ୍। ଏ ମା, ହେ ବୁଢ଼ାକେ ଥିର୍ ପାନି ଟିକେ ଟିକେ ଦଉଥିବ, ମୁଇଁ କାଁ ଛାଡ଼ି ଦେବୁ ଯେ? ଏ ଭାଇ ଖାଇ। ଆହା, ବୁଢ଼ା ମକର କାଁ ହୋ। ବିହା ହେଇଛ, କାଁ ହେଲା? ଏ ମକର, ଏ ମା ରାଧିକା ବଇଲେ ବାଇକି ହେଲୁ, ଆରେ ପାପ ଚରିତ୍ର କାହୁଁ ଶିଖିଲୁ? ଭଣଜା। ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କ ନାମେ କହୁ ନ ପାଉ ଲଜ୍ଜା ନ ପାଉ ରେ ଭାଇ। ଏ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। ଏ ମୋର ମନ୍ଦିରୁ ଜଣି ରେ ମକର। ଯେ ମକର ହୋ, ତମେ ଯେତେ ଘାଟି ହେଲେ ବି ଭାଇ, ମୁଇଁ ନାଇଁ ଜାନ, ମାନ ମହତ ବୋଲି ଗୁଟେ କଥାଟେ ଅଛେ। ଇଏ ମା ହରେ, ଆଜକାଲିକାର ଗୁଟେ ଘର ବର ଦିନ ଯାଉଛେ। ହାଁ? ଯାକେ ଦେଖବ ତିନଟା ଚାରଟା, ତିନଟା ଚାରଟା ବର ଘର କରୁଛନ୍ ଆର୍ ଛୁଆ ପିଲା କରୁଛନ୍। ହେନ୍ତା କାଁ? ଛୁଆ ପିଲାର ମୁହଁ ଦେଖବ କେନ୍ତା କରି ବୋଲିକରି ମୁଇଁ ଆସିଲି। ଯେ ହେଟା ନାଇଁ ହେଇପାରେ ମକର, ହଁ। ହେଟା ନାଇଁ ହେଇପାରେ। ଯଦି ସେ ପିଲା ତମକୁ କହି ପଠେଇଛନ୍ ବଏଲେ, ହଁ। ସେ ପିଲାକେ ଧରିକିରି ଆସବ ଯେ, ତାପରେ ଆମେ ବିଶ୍ୱାସ କରମୁ ଇ ଜାଗାରେ। ବାବୁକେ କହିଦେମି। ହଁ, ହଁ। ହେଲେ ତୁମେ ଟିକେ ଭିଡ ଭାଡ କବାର ନାଇଁ କରାବ ପିଲାକେ। କାଁ ଭିଡ ଭାଡ କବାର କରାମୁ ଗୋ, ସେ ହେଲେ ସେ ପିଲା ତ ଛୋଟଟେ ଅଛନ୍। ହେଲେ ଏ ମା, ଏବେ କେଡ଼େଟେ ହେଇଛେ କି? କେଡ଼େଟେ ହେଲି ନ? ମା, ତାମିଲ ଯାଇଥିଲା ପିଲା ଯେ, କାଁ କାଣା ଖାଇଦେଲା ଯେ ମା, ଲମ୍ କଲମ୍ ହେଇକିରି କେତେ ଡେଙ୍ଗ ଅଛେ। ଆର୍ କାଁ ମୋବାଇଲଟା ଜାରକିଟା ଯେ, ମା ସେଠି କାଁ କାଣା ଚିପି ଦଉଛେ, କାଁ କାଁ ଫଟୋ ମାନେ ବାହାରୁଛେ। ମା ଗୋ, ଏତ୍କି ହୁସିଆର ହେଇଗଲେ ନ? ହଏ। ହେନ୍ତା କାଁ? ଯେ ମକର ଲୋ, ହଁ, ହଁ। ଯେ ତମେ ପଲାଅ ଭାଇ, ଫେରି ଯନ, ସେ ପିଲାକେ କହିଦେବ ଯେ ନିଜେ ଆସବେ। ମୁଇଁ ଯାଉଛେଁ, ବାବୁକେ କହିଦେମି। ହଁ, ହଁ। ଏ ମା ଦୂତିକା ବଇଲା ଯାଉଛି ମୁଇଁ, ମୋର ବଲ ସୟନୀ ମାନିଲ ନାଇଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତୋତେ ମାରୁଟେ କର, ବୁଢ଼ା ବୁଢ଼ାର। ମା ମୁଗ, ପିଲା କିଆଡ଼େ ଗଲା ଗୋ? ପିଲା କାହିଁ ଗଲା? ଆ? ମୁଇଁ ଯା କହୁଛେଁ କି ନାଇଁ? ହଁ। ନାଇଁ ଖାବ ରେ, ହେନ୍ତା କରି ନାଇଁ ଖାବ, ହେନ୍ତା କରି। ନାଇଁ ଖାବ। ମାମୁ ଗୋ, ଏ ଗାଡ଼ି ଷ୍ଟିୟରିଂ ବନ୍ଦ କରି ସଲକ ଗୋ ପିଲା ଡ୍ରାଇଭର। ହେବା କି? ଆ? ଏ ଗାଡ଼ି ହ୍ୟାଣ୍ଡେଲ ବନ୍ଦ କରି ଧର ତ ଗୋ ପିଲା ଡ୍ରାଇଭର। ଲାଗୁଅଛେ ବଡ଼ା ଡର, ଲାଗୁଅଛେ ବଡ଼ା ଡର। ତୁମର ସଙ୍ଗେ ଅଛନ୍ ହେବା ହେ ପର, ଲାଗୁଛେ ଡର। ଗାଡ଼ି ଷ୍ଟିୟରିଂ ବନ୍ଦ କରି ସଲକ ଗୋ ପିଲା ଡ୍ରାଇଭର। ଗାଡ଼ି ହ୍ୟାଣ୍ଡେଲ ବନ୍ଦ କରି ସଲକ ଗୋ ପିଲା ମାମୁ ଗୋ, 2-4 ଟଙ୍କା ଧରିଛେଁ ଗୋ ପିଲା, ବାଟେ କର୍ମା ଜଲଖିଆ। ବନେ ପିଲାଟେ ମୁଇଁ ବନୁଥିଲି, ସତେ ତୁମେ ବଡ଼ା ଦୋକାନିଆ। 2-4 ଟଙ୍କା ଧରିଛେଁ ଗୋ ପିଲା, ବାଟେ କର୍ମା ଜଲଖିଆ। ବନେ ପିଲାଟେ ମୁଇଁ ବନୁଥିଲି, ସତେ ତୁମେ ବଡ଼ା ଦୋକାନିଆ। ଧକ୍କା ବଲେ ଦାସ ମାରବି ଖୁଆସ, ଧକ୍କା ବଲେ ଦାସ ମାରବି ଖୁଆସ, ଡର ଭୟ ନାହିଁ ତୋର। ତୁମର ସଙ୍ଗେ। ଆ ବାବୁ, କାହିଁ ଥିଲେ? ଆର୍ ନାଇଁ ବୋଲେ ଦୁମନା ହେଲେ କା ବୋଲଥିଲି। ଆଗୋ ଦୂତୀ ପରବେଶ କୃଷ୍ଣ ପାଶର ଦେଖିଣ ଯଶୋଦା ସୁତ। ଆଗୋ ପଚାରିଲ ସଖୀ କି ବୋଇଲେ ରାଇ, ଆଗୋ ପଚାରିଲ ସଖୀ କି ବୋଇଲେ ରାଇ, ସଜନୀ ଗୋ, ମାଇ କିସ ଦେଲେ, ମୋର୍ ମାଇ କିସ ଦେଲେ ସମାଚାର। ବାବୁ ଗୋ, ଇମା ଦେଖ ରେ, ଦେଖ ରେ, ଇମା ଦେଖ ରେ, ପିଲା ବଝା ହେଲାନ କାକା? ହୋ ଗୋ, କାଁ କରି ହେନ୍ତା ହଉଛ? ହେ, ଢୁଲିଆ ନି। କାଁ ହେଲା ଗୋ? କାଁ ହେଲା, କାଁ ହେଲା, କାଁ ହେଲା କହ? କାଁ ହେଲା? ତମର ମାଇ ହେ ଆର, ହେ ଆର। ହା ଦେ, ହା ଦେ, ତମର ମାଇ ହା ଦେ। ହେଟା ରେ, ହେଟା ରେ, ହେଲା, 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 ହଁ, ହେଟା। ହୋ ଗୋ, ବାବୁ, କାଁ କରି ହେନ୍ତା ହଉଛ? ରହ ତ, ରହ। ତମର ମାଇ କହିଛନ୍, ତମର ମାଇ କହିଛନ୍। ତୁମେ ପରେ ତାକର ଘରେ। କାଇଁ ଯେ ମୋର୍ ମାଇ? ତୁମର ମାଇ ତମକୁ ବାନିଲେ ଗୋ। କାଁ ବୋଇଲେ? ଏ ପିଲା ତ ବେମରିଆଟା ବୋଇଲେ। ମତେ? ହଏ। ଆରେ ପିଲା କେନେ କୁଟୁମ ପୁସି ପାରବା ବୋଇଲେ। ହେଲେ ବି ନି କେଁ, ଫେର୍ ବି କହିଛନ୍ ଯେ ବାବୁକେ କହିଦେବ, ଯଦି ତାକର ତାକତ ହେଲାନ ବୋଇଲେ। ହେନ୍ତା କାଁ? ତୁମେ ପରେ ତାକର ଘରକେ ଯିବ ଗୋ। ନା ଗୋ ମାମୁଁ, ଯାର ଭିତରେ ସେ ଅଛ କାଁ? ଆଗୋ ଦୂତୀ ବୋଲେ ତୁମର ବଚନେ ଗଲି, ଅନେକ ପ୍ରକାରେ ତାକୁ କହିଲି। ସେ ବୋଇଲେ କୃଷ୍ଣ ଆମ୍ଭ ଭଣଜା, ସେ ବୋଇଲେ କୃଷ୍ଣ ଆମ୍ଭ ଭଣଜା, ମୁଁ କହିଲି ବସୁଦେବ ତନୟା, ଶୁଣି ରହିଲା ମୌନ। ଆଗୋ ନିରାଶ ଅଇଲି ବା ତୁମକୁ କହିଲି, ମୁଇଁ ତ ନିରାଶ ଅଇଲି ତୁମକୁ କହିଲି। ମୁଇଁ ତ ଯାଉଛି ମୋର ସ୍ୱଜନ, ଯାଉଛି ମୋର ସ୍ୱଜନ। ସୁରୁ ବାବୁ, ତମର ମାଇ ଦେଲେ ଅପମାନ। ବାବୁ ଗୋ। ହଁ, ହଁ। ତୁମେ ତାକର ଘରକେ ପରେ ଯିବ ଗୋ। ହେନ୍ତା କାଁ? ଆର୍ କହିଛନ୍, ଦେଖ, ନାଇଁ ପାସିରବ। ମୋର୍ ମାଇ ଘରେ? ହଏ। ମତେ ଡକେ ପଡ଼ିଛନ୍? ହଁ, ତମର ମାଇ ପରେ ମେଲା କରିଛନ୍। ସତେ ଗୋ? ହଁ, ଯିବ ପରେ ଯେନ୍ତା ସେନ୍ତା କରି, କାଁ କାଣା ଧରି କରି। ଆର୍ ଗଲା ବେଲକେ ପିଲା, ମୁଇଁ ତମକୁ ଉଲକିଟେ ହଉଛେଁ ଗୋ। ହେନ୍ତା କାଁ? ହଁ।